Hello guys, good morning. ଏଟା ଆମ୍ମାକେ ଜର୍ ଆନିଛେ। ଏଟା ମୁଇଁ ଚଉଲ୍ ଲଗେଇଛେଁ। ଏଜିର୍ ମୁଇଁ ଭାତ୍ ରାନ୍ଧବି ନେ। ମୁଇଁ ଏଜିର୍ କାନ୍ତା ଭାତ୍ ଶାଗ୍ ରାନ୍ଧବି ଯେ ତମକେ ଦେଖାବି। Hello guys, good morning. ଏଜ୍ ଆମର୍ ଛୁଟି ଅଛେ ସ୍କୁଲ, ଆମ୍ମାକେ ଜର୍ ଆନିଛେ, ଆନି ଦେହଟା ଭାତ୍ ରାନ୍ଧି ଦେସି ନେ। ହେଲେ ଅଲକା ଅଲକା କରୁଛେ। ଦେଖ, ମୁଇଁ ଏଟା ଭାତ୍ ରାନ୍ଧୁଛେଁ। ତମକେ ବନେ ନି ଲାଗବାର୍ କେଛେ ଗୋ। ସେଇଥି ତକ୍ ନି, ମୁଇଁ ତ ରାନ୍ଧବି ନି ବୋଲୁଥିଲି। ପାରସି ନି ଗୋ। 1, 2 ଜାନସୁ କରେ? 24, 21 ନୁ 24 ଯାଏସି ନେ। 24 ନୁ 26 ଯାଏସି। କାଲକେ ରାଖୀ ବାନ୍ଧବି ଯେ କେଟା ଦେବୁ? ଆଟା ନି। ମୋକେ କୋଟି ନି, ଅସଂଖ୍ୟ ପଇସା ଦେବୁ। ଅସଂଖ୍ୟ ପଇସା। କେ ଅସଂଖ୍ୟ ପଇସା? ଅସଂଖ୍ୟ, ଅସଂଖ୍ୟ ପଇସା ଦେବୁ। ମୁଇଁ କୋଟି ପଇସା ନି ନେ। କୋଟି କୋଟି ଧନ୍ୟବାଦ ପଇସା ଦେବୁ। ଏ ବା, କୋଟି ତ ଇଟକି ଖନେ ରେ। ଏଟା ଆମ ମମି ଚନା ଆର୍ କରେଲ୍ କେ ସିଝେଇଛତ୍। ଏବେ ଉତରାବେ ନେ। ଏଟା ହେଲା ବୋରବଟି। ଆର୍ ହେଟା ଗୁଟେ ଆମ ଭାଇ ଚୁଇଲ୍ ନେ ବସିଛେ। ଏ, ଚୁଇଲ୍ ନେ ବସ। ଆମା ଘାଟି ଯାଇଛେ। ଏନ୍ତି ନି ବଲା ଚୁଇଲ୍ ନେ ସାରା। ଚୁଇଲ୍ ନେ ବସ କେନ୍ତି? ରାନ୍ଧି ଜାନୁଛ କେଁ ଗୋ? କରେଲ୍, ଚନା ଆର୍ ବୋରବଟି ରାନ୍ଧୁଛ? ମୁଇଁ ରାନ୍ଧବି ନା କାଏଁ? ଆଜି ତମେ ଛୁଟି ଅଛେ, ତମେ ରାନ୍ଧୁଛ ବସ। ବାବୁ? ଗଛେ ଖେଲୁଛେ। ଏଟା କେତେଟା ଲଗେଇଛ? ଏଟା ଉଇଲ୍ ଆର୍ ଲେସୁନ୍। ଉଇଲ୍ ଆର୍ ଲେସୁନ୍ ଲଗେଇଛ? ହଁ। ଏବେ କାଟା ଲଗାବାଟେ ଗୋ? ଏବେ ହେଟା ହଉଥା ନ ଖନେ ଲାଲ୍ ହଉଥା ଲଗାବ। ହଁ, କରେଲ୍, ଚନା, ବୋରବଟି। ଏବେ ଲଗାବୁ? ତମେ ଖାଇସ କି ନି? ମୁଇଁ ନି। କେନ୍ତା, କେ ଶାଗ୍ ଖାଇବ ତା? ଆଳୁ ତ ଖାଇବ ନା? ମୁଇଁ ଅଚାର୍ ସାଙ୍ଗେ ଖାଇବି। ଅଚାର୍ ସାଙ୍ଗେ ଖାଇବ। ବାବୁଜୀ। ହେଲା ନା କେ ଗୋ? ନାଇଁ ହେବା ତ। ହେତେ ସବୁବେଲେ ଘାଟୁଥିଲେ କେନ୍ତା କରି ହେବା ହୋ? ହଁ, ହେଟା ଗିନାନେ ମଡ଼େଇ ଦିଅ, ହେ ତୋର୍ ଦୁଆକେ ମଡ଼। ଇଟା ଲଗେଇ ଦିଅ। ବନେ ଭଲ ଲଗାବ। କିଛି ନି। କିଛି ନି ହେ ହୋ। ତୁଇ ତ ରାନ୍ଧସି ବସୁ। ଆର୍ କେ ରାନ୍ଧି ବସୁ। ଏ, ହେଇ କ୍ୟା ଖାଲି କେହେଲି ହଉଛେ? ଏ ବାବୁ, ଏ ବୋରବଟି ମାନେ ରଖ, ଘରେ ରଖିଦେ। ରଖିଦେ ବୋରବଟି। ତୁଇ ତ ବଡ଼ଟା ଡୁଆ ଧରିଛୁ ହୋ। କେନ୍ତା ଏ ରାନ୍ଧସି ବସି କୁମଲା ଅଛି। ଆରେ କେଁ କଢ଼ି ହଲୁଛେ କେଁ ଯେ କଢ଼ିକେ ଧରବୁ ଆର୍ ରାନ୍ଧବୁ? କେନ୍ତା ଶାଗ୍ ରାନ୍ଧସି ତ? ପଛେ ଲଗାବ, ଛନେ ଢାକି ଦିଅ ତା ଗୋଟେ ଥର। ପଛେ ହଲ୍ଦି ମାଖି ଲଗାବ, ହଁ। ହେଲା। ଏନ୍ତି ଇ କରିଦିଅ ତାନ, ହାଫ୍ ହେଲେ ହାତ୍ ଇ ହେସି। ଏନ୍ତି କର। ଇ କରିଦେବି କେ? ର, ର, ର। ରାନ୍ଧବାର୍ ଲାଗି ତନ୍ଦ୍ରା ହେସି ଯେ। ନା ଲଗା। ହେତି ହେ ଥାଲି ନ ମଡ଼ା ହେବ। ଏ, ଗରମ କିରା ମାନେ ହେସି, ମତେ ଭଲ୍ ନି ଲାଗେ। ବୁଆ, ହେଲ୍ଦି ଖାନ୍ ନୁନ୍ ଲାଗ୍ବା କେଁ? ଗୋଟେ ଚାମଚ ଦିଅ ନୁ। ହଁ, ଦିଅ। ଆର୍ ଖଣ୍ଡେ ଦିଅ। ହଁ, ଦିଅ ନୁ। ହଲ୍ଦି ଦିଅ। ଗୋଟେ ଚାମଚ ଦିଅ ନା। ଆର୍ ଖଣ୍ଡେ ଦିଅ। ଆର୍ ଖଣ୍ଡେ ଦିଅ ଗୋ। ହଁ। ମସଲା। ଆର୍ ଦେ, ହଁ। ଏତେ ଚାମଚ ଆନ, ହଲ୍ଦିର ଚାମଚ ଆନ, ସେ ଚାମଚ ନିଅ। ଏତେ ଗୋଟେ ହି ଦିଅ ନା। ଆର୍ କଣ ଦିଅ? ଆର୍ ଗୋଟେ ଚାମଚ। ଭଲ୍ କରି ଦିଅ ନୁ। ମରିଚ। ମରିଚ। ଗୋଟେ ଚାମଚ ଦିଅ ନା। ଆର୍ ଦିଅ ତ। ହଁ। ଘାଟି ଦିଅ। ଘାଟି ଦିଅ, ହେ ଭେଜାକେ ବି ଲଗେଇ ଦିଅ ନା, ସିଝବା ନେ। ସିଝଲା କେନା ଯେ। ଟମାଟର। ରାନ୍ଧବି ବସିବୁ ଆଉ। ହଁ, ହେଲା ନେ, ଢାକି ଦିଅ। ଇ ଥାଲି ନେ ମଡ଼ା, ଏଡ଼କିଟା ଥାଲି ନେ। ହଁ, ତ ବୁଲି ଯା ତା। ଦେଖା ତ। ଏନକେ, ଏନକେ ଉଘ୍ରା ତା ହେ, ଇନେ, ହଁ, ଠିକ୍। ଇ କର ତାକୁ, ହେ ଡୁଆ ନେ ଖନେ ଏନ୍ତି ଫାଙ୍କା କର। ହଁ, ହେନ୍ତି ଇ ଖନେ ଥେବ ତାନ, ପଛେ। ହଁ। ହେଥିର୍ ଲାଗି ତମକେ ନି ପାରୁ ବସେ। ତମେ। କରିଦିଅ। ତମେ ଇ କରିଦିଅ। ଏନ୍ତି ଖନେ କରିଦବ। ଖୁବ୍ ଚଟାଲ କରୁଛି। ଚଟାଲ, ଚଟାଲ କରୁଛି ଯେ। ରାନ୍ଧୁଛି ଯେ। ଆର୍ ତୁଇ କ୍ୟା କରୁଛୁ? ହେଁ? ଏ ବାବୁ ପିଲା। ମୟଙ୍କ। ସିଝଲା ତ। ଦେଖ, ଆମର୍ ଶାଗ୍, କେତେ ବଢ଼ିଆ ଶାଗ୍। ତମେ ବି ଏନ୍ତି ଶାଗ୍ ରାନ୍ଧବ ଆର୍ ଖାଇବ। କେନେ ରାନ୍ଧଲା? ନାନୀ। କେନେ ରାନ୍ଧଲା ଇଟା? ମୁଇଁ ନି ରାନ୍ଧି। ନାନୀ ରାନ୍ଧଲା। ଇଟା କେନେ ରାନ୍ଧଲା? ଇଟା କେନେ ରାନ୍ଧଲା? ନାନୀ। ମୁଇଁ ରାନ୍ଧଲି। ପ୍ରଭାତୀ କରବି। ଶାଗ୍ ରାନ୍ଧି ଯାସି ନେ। କହ ତୁଇ ଗୋଟେ କ୍ୟା ବୋଲବୁ? ଏ ମା, ଉତରା ବି ନା। ନାନୀ କେନ୍ତା ଶାଗ୍ ରାନ୍ଧଛେ? ହେଁ? ଏ ମା, ଉତରା ବି ନା। ହଁ। ମୁଇଁ ଉତରା ଦେବି ନା ଗୋ। ଛି ଗୋ, ଘୁଚ୍। କେନ୍ତା କରିଛେ ଛଦନା କେ ଯେ। ସେରା ପିଲା। ତୁଇ ଖୁବ୍ ଇଟା ମାରବି ତୋକେ। ସ୍କୁଲ ଗଲା ମାନେ ଖୁବ୍ ଇ ହଉଛୁ ନେ? ହେଁ? ମାର ଦେସି ଯେ ତୋକେ। ଘୁଚ୍।